ସକାଲର୍ ପୂଜା ସବୁ ଏଇଟା ପୂଜା ପୂଜି କରି ସାରଲେନ। ଆଉ ଦେଖୁନ୍, ଏଇଟା ଯେନ୍ଟା କି ଘରେ ଆମେ ସବୁ ଭଗବାନର ମୂର୍ତ୍ତି ଗୁଟେ, ମାନେ ମୂର୍ତ୍ତି କହୁଛେ, ଫଟୋ ଗୁଟେ ଗୁଟେ ରଖିଛୁ। ଆର ଦି ଜାଗାରେ ଭୋଗ ଲଗାଇସି, ଗୋଟେ ମଙ୍ଗଳାନ ଆଉ ଗୋଟେ ଲକ୍ଷ୍ମୀ। ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ଆମେ ସମସ୍ତେ ବି ବହୁତ ଭଲ୍ ଅଛୁ। ଦାମିନୀ ସମ୍ବଲପୁରୀ ବ୍ଲଗ୍ରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ଚାଲୁନ୍ ଫ୍ରେଣ୍ଡସ୍, ଆଜି ଗୋଟେ ଫେର୍ ନ୍ୟୁ ଆଉ ଫ୍ରେଶ୍ ବ୍ଲଗ୍ ଷ୍ଟାର୍ଟ କର୍ମା। ଆଉ ମୋର୍ କୁର୍ତ୍ତୀଟା କେନ୍ତା ଲାଗୁଛେ ଯେ ଆପଣମାନେ ନିହାତି ଭାବରେ କମେଣ୍ଟ କରିବେ। ଆଉ ଆକ୍ଚୁଆଲି ଏଇଟା ବନାଲା କୁର୍ତ୍ତୀ, ମୁଇଁ ଆଗରୁ କହିଦଉଛେ। ଏଇଟା ମାନେ କପଡ଼ା ଆନିକିନା, ମାନେ ଏଇଟା ମୁଇଁ ଗୋଟେ ଡ୍ରେସ୍ ଆନିଥିଲି, ସେଥିରେ କପଡ଼ା ଅଗଲି ଥିଲା, ଆଉ ଏଇଟା କେତେ ମିଟରେ କପଡ଼ା କେତେ ଘିନି ଆନିକିନା ମାନେ ଏନ୍ତା ମାନେ ଜଏଣ୍ଟ କଲା ବାଲା ଏଇଟା କୁର୍ତ୍ତି। ତ କୁର୍ତ୍ତୀଟା କେନ୍ତା ଲାଗୁଛେ ଆପଣମାନେ କମେଣ୍ଟ କରିବେ। ଆଉ ଆଜି ପାଗଟା ବହୁତ ବଢ଼ିଆ ଅଛେ, ମାନେ ଖରା ବି ନା କରବାର୍ କି ବର୍ଷା ବି ନା ହବାର୍, ମାନେ ବାଦଲ ବାଦଲ କରିଛେ। ତ ଚାଲୁନ୍, ଆଜିର ଭିଡ଼ିଓଟା ଷ୍ଟାର୍ଟ କର୍ମା। ଆଉ ଆପଣଙ୍କର ଆଡ଼େ ବର୍ଷା ବର୍ଷୁଛେ କି ନାଇଁ ଯେ କମେଣ୍ଟ କରିବେ। ଆଉ ବର୍ଷା ମାସେ ଟିକେ ମାନେ ବହୁତ ବଢ଼ିଆ ଲାଗ୍ସି ନା, ମାନେ ଏନ୍ତା ଯେନ୍ ଆଡ଼େ ଦେଖିବେ ଶାଗୁଆ ଶାଗୁଆ, ମାନେ ସବୁ ଗଛ ପତର ସବୁ ପାଉଁଲି ଯାଇଥିସି ଯେ। ସାପ୍ ବାଗିଟା ଏଇଟା କେଁ ଗଛ ରେ? ତ ଚାଲୁନ୍ ଷ୍ଟାର୍ଟ କର୍ମା। ଆଉ ଭାତ୍ ତ ବସିଛେ ଆମର୍ ହେ ଘରେ। ତ ଭାତଟା ଆକ୍ଚୁଆଲି ଆମେ ଚୁଲ୍ହି ରାନ୍ଧସୁଁ, ଆଉ ତୁନ୍ ଶାଗ୍ ସବୁ ଗ୍ୟାସ୍ ନ ରାନ୍ଧସୁଁ, ନାହେଲେ ଗ୍ୟାସ୍ ସରି ନି ଯାଏ। ହେନ୍ତା ନି ସେ, ଆକ୍ଚୁଆଲି କାଣା କହେମି କି ମୋର୍ ମା ଚୁଲ୍ହି ରାନ୍ଧଲା ଭାତ୍ ପସନ୍ଦ କରସି, ଯେହେତୁ ଘର୍ ସିଝା ଚାଉଲ୍ ଏ, ଆଉ ଗ୍ୟାସ୍ ନ ରାନ୍ଧଲେ ବୋଲସି ଗେଲଗେଲେ ଯାଏସି, ଭଲ୍ ନା ହୁଏ ବୋଲସି, ସେଥିର୍ଲାଗି ଆମେ ଚୁଲ୍ହି ରାନ୍ଧସୁଁ। ତ ଚାଲୁନ୍ ଦେଖମା ଭାତ୍ କେତେ ଦୂର୍ ହେଲାନ, କାଁ କାଁ ତୁନ୍ କାଣା ରାନ୍ଧମା ଯେ। ଚାଲୁନ୍ ଭିଡ଼ିଓ କଣ୍ଟିନ୍ୟୁ କର୍ମା, ପୁରା ଭିଡ଼ିଓ ଦେଖବେ। ଭିଡ଼ିଓ ଯଦି ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ମୋର୍ ଚ୍ୟାନେଲ୍କେ କରବେ। ଯେନ୍ମାନେ ନୂଆ ଥିବେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। କାଲି ୟାନି ମୋର୍ ଟିକେ ଭ୍ୟୁ କମ୍ ଯାଉଛେ ବୋଇଲେ ଟିକେ ଦିଲ୍ ଟିକେ ଦୁଖେ ଦୁଖେ ଅଛେ ମୋର୍, ତ ଟିକେ ମୋର୍ ଭିଡ଼ିଓକେ ଦେଖବେ। ମୁଇଁ ସର୍ଟ ଭିଡ଼ିଓ ଏଥିର୍ଲାଗି ନା ଦେବାର୍ ଯେ କାହେଲେ କି ମୋର୍ ଲଙ୍ଗ୍ ଭିଡ଼ିଓ କିଏ ନା, ମାନେ କିଏ ନା ଦେଖବାର୍, ମାନେ ଭ୍ୟୁ କମ୍ ଯାଉଛେ। କିଏ କିଏ ଦେଖୁଛନ୍, ଯେନ୍ମାନେ ମତେ ବହୁତ ଭଲ୍ ପାଏସନ୍, ସେମାନେ ଦେଖୁଛନ୍, ବାକି କିଏ ନା ଦେଖବାର୍। ତ ସେଥିର୍ଲାଗି ବୋଲିକିନା ମୁଇଁ ସର୍ଟ ଭିଡ଼ିଓ ଇହାନି ନାଇଁ ଦେବାର୍, ଆଉ ଭାବିଛେଁ ଆଜି ଗୁଟେ ସର୍ଟ ଭିଡ଼ିଓ ବନାମି ବୋଲିକିନା, ସେଥିର୍ଲାଗି ବୋଲିକିନା ସମ୍ବଲପୁରୀ କୁର୍ତ୍ତୀଟା ପିନ୍ଧବେ କହୁଛେଁ। ଆଉ ଭାବୁଛେଁ ଏଇଟା ଡେଲି ୟୁଜ୍ କରିମି ବୋଲି, ସେଥିର୍ଲାଗି ବି ପିନ୍ଧୁଛେଁ। ତ ଚାଲୁନ୍ ଦେଖମା ଭାତ୍ କେତେ କେତେ ଦୂର୍ କାଣା ହେଇଛେ ଯେ। ତ ଏନ ଦେଖୁନ୍, ଭାତ୍ ବସିଛେ ଆଉ ତାହାକେ ମାନେ ଜୁଗାବାର୍ ଲାଗି ଏନ ବସିଛେ ସେ, ମାନେ ଭାତ୍ ଜୁଗିଛେ କହୁନ୍ ତ। ଆଉ ଏଇଟା ଦେଖୁନ୍, ଗାଧି ଗୁଧା କିନା ଆସିକିନା ତାପନେ ଏଇଟା ନାସ୍ତା କରୁଛେ, ଯେନ୍ଟା କି ସିଙ୍ଗଡ଼ା, ରୁଟି ଆଉ ଚନା ଝୋଲ୍। ତ ଏଇଟା ଦେଖୁନ୍, ଆହୁରି ଏତେ ସିଙ୍ଗଡ଼ା ଗୁଡ଼ା ଅଛେ ତାହେଲେ, ଯେନ୍ଟା କି ମାନେ ଥୁଆ ହେଇଛେ, ଅଧା ଲୋକ୍ ନୁହେଁ ଖାଉନ୍ ବଲ୍ ତ। ଆଉ ଏଇଟା ରୁଟି ବି ସାଇଡ୍ ନ ଥୁଆ ହେଇଛେ। ଏଇଟା ମୋର୍ ମା ମାନେ ଦାଏଲ୍ ଦୁଲି ସବୁ ବସେଇ ନେମି ବୋଲିକିନା ଏଇଟା ମୋର୍ ମା ବାଇଗନ୍ କାଟୁଛେ। ଆଉ ଦେଖୁନ୍ ବାଇଗନ୍, ବର୍ଷା ମାସର୍ ବାଇଗନ୍ ନା ପୁଖୁରା ବେଶୀ ବାହାରୁଛେ। ତ ଏଇନ ଦେଖୁନ୍, ଯେନ୍ଟା କି ଫୁଲ୍ ଫୁଲା ସବୁ ଗନ୍ଥା ହେଇ ସାରିଲାନ, ଯେନ୍ଟା କି ମନ୍ଦିର୍ କେ ନେବାର୍ ଲାଗି। ଆଉ ମୋର୍ ମା ଏଇନ ଏଇଟା ଦାଏଲ୍ ବସେଇ ନେଇଛେ ଆଉ କହୁଛେ କି ମୁଇଁ ଏଇଟା ଦାଏଲ୍ ବସେଇ ନେଇଛେ, ଦେଖବ ଉପୁଡ଼ିଲେ ବୋଲିକିନା। ଆଉ ଏଇଟା ଦେଖୁନ୍, ପୁଟଲ୍, ବାଇଗନ୍, ପାତଲଘଟା ଯେନ୍ଟା ବନା ହେଇଛେ। ଆଉ ବାବୁ ଆମର୍ ଇନ ଖେଲୁଛେ, ତେଲ୍ ମାଖି ସାରିଲା ମାତ୍ରକେ ତାର୍ ଖେଲା ଖେଲି ଷ୍ଟାର୍ଟ ହେଇଯାଇଥିସି ନା। ଆଉ ଯେତେବେଲେ ଦେଖିବେ ଖାଲି ମୁହଁକେ ହାତଟା ନଉଛେ। ଆଉ କେନ୍ତା ତାର୍ ଆଁଖ୍ ଜଲୁଛେ। ଏନ ଯଦି କେଁ କଥାଟେ କହେବେ ବେଲେ ହୁଁ ହୁଁ ହୁଙ୍କାର ମାରୁଛେ। ଆର୍ ଇତେ ଗୁଟେ ଜିନିଷ୍ ଇ କରୁଛେ ଯେ କିନି, ମାନେ କପଡ଼ା ଯେନ୍ ଦିଆ ହେଇଥିବା ତାର୍ ଦିହେଁ କିନି ସେଟା ମାନେ ଖାପି ନଉଛେ ଘିଚି ଆନିକିନା। ତ ଏଇନ ମୁଇଁ ପଲେଇ ଆସିଲିନ ରାନ୍ଧବାର୍ ଲାଗି। ଆଉ ଏଇଟା ଦେଖୁନ୍, କଢ଼େଇ ବସେଇଦେଲିନ, ତେଲ୍ ଦେଇନେଲିନ। ଆଉ ଆଜି ଗୁଟେ ପୁଟଲ୍ର ବଢ଼ିଆ ନ୍ୟୁ ରେସିପି ଗୁଟେ ବନାମି। ତ 2 ମିନିଟ୍ ପରେ ତେଲ୍ ମୋର୍ ତତି ପୁରା ଗରମ୍ ହେଇଯିବା। ଗରମ୍ ହେଇ ସାରିଲା ପରେ ପୁଟଲ୍କେ ଯେନ୍ କାଟିଛେଁ, ମାନେ କାଟିଛେଁ ବୋଲେ ଗୁଟା ଗୁଟା ଅଛେ, ଖାଲି ସାଇଡ୍ ନୁ ଟିକେ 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 କାଟି ନେଇଛେଁ, ଆପଣମାନେ ଦେଖିପାରୁଥିବେ। ଯେନ୍ଟା କି ମାନେ ଭିତଲେ, ମାନେ ପୁଟଲ୍ର ଭିତରେ ନୁନ୍, ମସଲା ମାନେ ଟିକେ ପଶବା ଯେନ୍ ହିସାବେ ବୋଲେ ଭଲ୍ ଲାଗ୍ବା। ତ ଦେଖୁନ୍ ଇନ ମୁଇଁ ସେଟାକେ ଭଲ୍ସେ ଭାଜି ନେମି। ଆଉ ଗୁଟେ ଜିନିଷ୍ ମୁଇଁ ଆପଣମାନଙ୍କୁ କହେବାର୍ ଲାଗି ଚାହୁଁଛେ, ବହୁତ ଦିନୁ ଆକ୍ଚୁଆଲି କହେବାର୍ ଲାଗି ଚାହୁଁଥିଲି, ବାକି କହି ନା ପାରୁଥାଇ। ତ ଆପଣମାନେ ବତାବେ ଯେ ଆପଣମାନେ ଯେନ୍ ଭିଡ଼ିଓ ବନଉଛନ୍, ଯେନ୍ ମାନେ ବି ଗାଁର ଅନ୍, ମୋର୍ ବାଗିର୍ ଛୋଟ୍ ଛୋଟ୍ ଗାଁର ଅନ୍, ତ ମତେ ଯେନ୍ତା ଗାଁନ କହୁଛନ୍ କି ସେ ଅମକାର୍ ଝି ଭିଡ଼ିଓ ବନଉଛେ, ଏନ୍ତା କରଛେ, ସେନ୍ତା କରଛେ, କାଣା ଆପଣଙ୍କୁ ବି କହେସନ୍ କି ନାଇଁ ଯେ ମତେ କମେଣ୍ଟରେ ବତାବେ। ତ ଦେଖୁନ୍ ଇନ ଯେନ୍ଟା କି ମସଲା ନେଇଛେଁ, ଅଦା, ଲେସୁନ୍, ଜିରା, ଧନିଆ ଆଉ ମିର୍ଚା। ଆଉ ଇନ ମୋର୍ ପୁଟଲ୍ ଦେଖୁନ୍, ମାନେ ଇଏ ହେଇଗଲାନ, ଭଲସେ ଟିକେ ଭାଜି ହେଲାନ, ନୁନ୍ ଟିକେ ବି ଦେଇନେଇଥିଲି ତ ସିଝବା ଭଲସେ ବୋଲିକିନା। ତ ଦେଖୁନ୍, ଗୁଟେ ହାତେ ମାନେ କ୍ୟାମେରା ଧରିକିନା ଗୁଟେ ହାତେ କଲା ବେଲେ ନା ମାନେ କଢ଼େଇଟା ହଲି ଯାଉଛେ। ଏକ୍ଚୁଆଲି ନାଇଁ ହେସି ଗୁଟେ ହାତେ କରି, ବାକି ମୁଇଁ ଟିକେ ଟିକେ ଇଏ କରୁଛେଁ। ଆଉ ଷ୍ଟାଣ୍ଡଟା ମଗେଇଛେଁ, ବାକି କିନି ଷ୍ଟାଣ୍ଡଟା କାଣା ହଉଛି କି ଆମର୍ ସେ ଉପରେ ନା ରଖବାର୍ ହେତ୍କି ସୁବିଧା ନାଇନ, ତ ବେଲେ ହେଥିଲାଗି ନାଇଁ ହେବାର୍, ଯେନ୍ଟା ତଲୁ ଇଏ ହଉଛେ ଖାଲି। ତ ଦେଖୁନ୍, ପୁଟଲ୍ ଇଏ ହେଇ ସାରିଲା ପରେ ମୁଇଁ ସେଇ କଢ଼େଇରେ ଆର୍ ଟିକେ ନାକ ତେଲ୍ ଦେଇକିନା ସେଥିରେ ଆଲୁ ଯେନ୍ଟା ଛାଞ୍ଚିକିନା ନେଇଛେଁ, ଦୁଇଟା ଆଲୁ କାଟି କୁଟାକିନା, ତ ସେ ଆଲୁକେ ଦେଇନେମି। ଆଉ ଇଏ ଆଲୁକେ ନା ଭଲସେ ଟିକେ ଭାଜିମି ମୁଇଁ ତେଲ୍ରେ। ଆଉ ପୁଟଲ୍ କଷା କରବେ ଯଦି ପାଏନ୍ ପୁନି ଦେଇକିନା ସିଝାବେ ବେଲେ ନା ଆଲୁ ଟିକେ ବି ଟେଷ୍ଟ ନା ଆସେ ସେଥିର୍, ମାନେ ପାଏନ୍ଚିଆ ପାଏନ୍ଚିଆ ଟାଇପ୍‌ର ଲାଗ୍ସି। ତ ଆମେ ତ ଏନ୍ତା ବନାସୁଁ, ଆପଣମାନେ କେନ୍ତା ବନାସନ୍ ଯେ ମତେ କମେଣ୍ଟ କରବେ। ଆଉ ଦେଖୁନ୍, ପୁଟଲ୍‌କେ ଇଏ କରିନେଇଛେଁ, ତାକେ ସିଝବାର୍ ଲାଗି ଏହାନେ 2 ମିନିଟ୍ ଛାଡ଼ିନେମି, ଭଲସେ ସିଝବା ଯେନ୍ତା। ଆଉ ଯେତେବେଲେ ମୁଇଁ ଭଏସ୍ ଓଭର ଦଉଛେଁ ନା, ଆପଣମାନଙ୍କୁ ଗାଡ଼ି ମଟର ଟିକେ ଆବାଜ ଆସୁଥିବା, କାଏଁ ହେଲା କି ରୋଡ ପଏଣ୍ଟର ଘର୍ ତ ଏନ୍ତା ପ୍ରୋବ୍ଲେମ୍ ହେସି, ତ ଟିକେ ଆଡଜଷ୍ଟ କରିନେବେ। ତ ଇନ ଦେଖୁନ୍, ଯେନ୍ଟା ଟମାଟର କାଟିଛେଁ ଆଉ ମସଲା ବଟା ହେଇକିନା ଥୁଆ ହେଇଛେ, ଆଉ ମାନେ ଆଉ ଗୁଟେ ହେଟା ଯେନ୍ଟା ଥିଲା କିନି ସେଟା ମୁଖଲି ବଟା ହେଇଛେ ମୂଲା ଶାଗ ରାନ୍ଧବାର୍ ଲାଗି। ତ ହେଇ ତେଲ୍ ନ ନା ସୁରସୋ ଦେଇଦେଲି, ସୁରସୋ ଫୁଟିଗଲା ପରେ ନା ମୁଇଁ ଟମାଟର ଦେଇଦେଲି। ଆଉ ଟମାଟରକେ ଭଲସେ ଟିକେ ଇନ ମୁଇଁ ସିଝେଇ ନେମି ଟିକେ ଇଏ କରିକିନା। ତାପରେ ସେଥିରେ ମସଲା ଦେଇନେମି, ମସଲା ହଲ୍ଦି ଦୁଇଟା କହୁନ୍ ତ, ଦୁଇଟା ଦେଇକିନା ତାକେ ଭଲସେ ଟିକେ ଇଏ କରମି। ତେଲେ ପୁରା ମସଲାଟା ଯେନ୍ତା ହେଇଯିବା, ତେଲ୍ ଟିକେ ଟିକେ ଛାଡ଼ଲା, ମାନେ ମସଲା ନୁ ଇଏ ହେବା। ତ ଇନ ଦେଖୁନ୍, ମିର୍ଚା ଗୁଣ୍ଡ ଟିକେ ବାକି ମୁଇଁ ନେଇନେଲି ଆଉ ଇଏ ହେବା ବୋଲିକିନା। ବାକି ମିର୍ଚା ଗୁଣ୍ଡ ନାଇଁ ଥାଏ, ଟିକେ ବାକି ଥିସି। ଆକ୍ଚୁଆଲି ମସଲା ବାଟଲା ନା ତ ମିର୍ଚା ଗୁଣ୍ଡ ଦେଇଛେଁ। ତ ଦେଖୁନ୍, ଇନ କଲର୍ ଗୁଣ୍ଡ ଟିକେ, ଜଷ୍ଟ ଟିକେ ବାକି କଲର୍ ଗୁଣ୍ଡ ଦଉଛେଁ। ବେଶୀ କଲର୍ ଗୁଣ୍ଡ ନାଇଁ ଦେବେ। ବେଶୀ କଲର୍ ଗୁଣ୍ଡ ଦେଲେ କାଣା ହେସି କି ମାନେ ତୁନ୍‌ଟା ପିତା ପିତା ଟାଇପ୍‌ର ହେନ୍ତା ଇଏ ହେସି, ତ ଭଲ୍ ନାଇଁ ଲାଗେ। ତ ଟିକେ ନା କରି ଇନ କଲର୍ ଗୁଣ୍ଡ ଦେଇ ସାରିଲା ପରେ ମୁଇଁ ତାକେ ଭଲସେ ଇଏ କରିନେଲି। ଆଉ ଯେନ୍ ମସଲା ଗିନାରେ ଯେନ୍ଟା ରହିଯାଇଥିଲା, ଫିର୍ ଇଏ ପାଏନ୍ ଦେଇକିନା ଇଏ କରିନେଲି, ଫୁଟବାର୍ ଲାଗି ଛାଡ଼ିନେଲି। ଆଉ ସେଟା ଫୁଟିଗଲା ପରେ ମୁଇଁ ଏଥିରେ ତାପରେ ପୁଟଲ୍ ଯେନ୍ଟା ଅଛେ ସେଟାକେ ଇଏ କରମି। ତ ପହେଲା ମସଲାକେ ଭଲସେ ଟମାଟର ଟିକେ ବିଲେଇ ଦେସି ମୁଇଁ, ଭଲସେ ଇଏ କରିଦଉଛେଁ। ଆଉ ସେଥିର୍ଲାଗି ବୋଲିକିନା ମାନେ କାଁ ବୋଲସନ୍ ଯେ, କାଣା ଗୁଟେ କହେମି ବୋଲୁଥିଲି, ଭୁଲିଗଲି। ହଁ, ତ ମତେ ହେନ୍ତା ବୋଲି ଇନ ଆମର୍ କହୁଛନ୍, ସେ ଅମକାଠି ଭିଡିଓ ବନଉଛେ, ନାଚୁଛେ, ଇଏ କରିଛେ, ସିଏ କରିଛେ ବୋଲିକିନା। ତ ଆପଣଙ୍କର ମାନକର୍ ହେନ କହେସନ୍ କି ନା କହନ୍ କି ଖାଲି ମତେ ଶସ୍ତା ଦେଖିଛନ୍ ଆମର୍ ଇନ ଲୁକେ ଯେ କହୁଛନ୍? ତ ମୁଇଁ ବହୁତ୍ ଲୋକର୍ ମୁହଁନୁ ଶୁନଲିନ, ବାକି କିଛି ନୁହେଁ କହେତାଲି। ଆଉ ମୁଇଁ ଆକ୍ଚୁଆଲି କହେବାର୍ ଲାଗି ନାଇଁ ଚାହେଁବାର୍ ସେମାନଙ୍କୁ, ଆକ୍ଚୁଆଲି ମୁଇଁ ଦେଖାବାର୍ ଲାଗି ଚାହୁଁଛେଁ କି କେଭେ ନା କେଭେ ତ ମୁଇଁ ଗୁଟେ ୟୁଟ୍ୟୁବନୁ ଇନକମ୍ କରମି, ଚାହେ ସେଟା ଟଙ୍କାଟେ କରେ, 2 ଟଙ୍କା କରେ, ସେତ୍କି ବେଲେ ମୁଇଁ ସେମାନଙ୍କୁ ଦେଖାମି ବୋଲିକିନା ନା ମୁଇଁ କିଛି ନାଇଁ କହେବାର୍, ଚୁପେଚାପ୍ ଅଛେଁ। ତ ଦେଖୁନ୍, ପୁଟଲ୍‌କେ ଦେଇନେଲି, ପୁଟଲ୍‌କେ ଟିକେ କଷିନେଲି ଆଉ ନୁନ୍ ଟିକେ ଦେଇନେଲି। ପହେଲା ତ ନୁନ୍ ଦେଇଥିସି, ବାକି ଫେର୍ ବେଲେ ଆଉ ଟିକେ ଦେଇନେସିଲି, ଆଲୁ ଯେହେତୁ ଦିଆ ହେଇଛେ। ଆଉ ନୁନ୍ ଟିକେ ଦେଇକିନା, ପାଏନ୍ ଟିକେ ଦେଇକିନା ତାକେ ଭଲସେ କଷିକିନା ଛାଡ଼ିଦେମି। ତ ଏନ୍ତା ବନେଇକିନା ନା ଘରେ କେବେ କେବେ ଟ୍ରାଏ କରବେ, ବହୁତ ବଢ଼ିଆ ଲାଗ୍ସି। ଆଉ ମାନେ ଦାଏଲ୍ ତୁନ୍ ହେଇଥିବା, ଶୁଖା ଭାତ୍ର ସାଙ୍ଗେ ଇଟା ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ସି। ତ ପୁଟଲ୍ ଏନ୍ତା କଲେ ହିଁ ଆମର୍ ଘରେ ଖାଏସନ୍, ଆଉ ଝୋଲ୍ କଲେ ପ୍ରାୟ ନା ଖାନ୍, ପସନ୍ଦ ନା କରନ୍, ତ ସେଥିର୍ଲାଗି ଏନ୍ତା କରାହେଇଛେ। ତ ତାର୍ ପରେ ମୁଇଁ ଇନ ଦେଖୁନ୍ ଯେନ୍ଟା କି ମୂଲା ଶାଗ୍ ଅନା ହେଇଛେ, ଆଉ ଏହାନି ତ ବର୍ଷା ମାସ, ମୂଲା ଶାଗ୍ ବହୁତ ସବୁକର ଆଡ଼େ ମିଲୁଥିବା ବହୁତ ସାରା। ତ ଦେଖୁନ୍, ଇଟା ମୂଲା ଶାଗ୍ ଆନିଛନ୍, ଯେନ୍ଟା କି ମୂଲା ଶାଗ୍ ଏହାନି ମୁଇଁ କାଟୁଛେଁ। ଆଉ ଇ ଗୋଡ଼ଟା ଯେନ୍ଟା ବେଣ୍ଟ, ଏନ୍ତା ମାନେ ପାରିକିନା ଯେନ୍ଟା ବଇଛେ ହେଟା ନି, ସେ ଆରେ ଗୋଡ଼ଟା ଆପଣମାନେ ଦେଖିପାରୁଥିବେ ଯେନ୍ଟା କି ଇଏ ହେଇଛେ। ତ ହେ ଗୋଡ଼କେ ନି କିଛି ନାହିଁ, ଆଉ ଯେନ୍ଟା ତଲେ ଏନ୍ତା ପକେଇଛେ, ମାନେ ବେଣ୍ଟ କରିଛେ, ଏନ୍ତା ବସଲା ଟାଇପ୍‌ର ଯେନ୍ଟା କରିଛେ, ଭୁଜନି ଗୋଡ଼ କହୁନ୍ ତ। ତ ଭୁଜନି ଗୋଡ଼ ନା ମୋର୍ ଟିକେ ଇଏ ହେଇଯାଇଛେ, ମାନେ ମଲକି ଯାଇଛେ ଇ ଯେନ୍ ଆଣ୍ଠୁନୁ କି କାଣା ହେଇଛେ ଯେ କେଜାଣି, ବହୁତ ପେନ୍ ହେସି, ବହୁତ ଉଠଲା ବେଲେ ମାନେ ଇଏ ହେସି କି ଶୁଇଥିବେ ବି ଗୋଡ଼ ଟିକେ ଏନ୍ତା କରିନେବେ ବେଲେ ବି ପେନ୍ ହେସି। ତ ଇ ସବୁ ଏନ୍ତା ଏଭେ ହଉଛେ ମତେ, ଆଗୁ ନା ହଉଥାଇ। ତ ଏଟା କାଣା ହେଇଛେ ମୁଇଁ ଜାନି ନା ପାରବାର୍ ଆକ୍ଚୁଆଲି। ତ ଛାଡୁନ୍ ସେ କଥା। ତ ଫଟାଫଟ ମୁଇଁ ଇନ ଦେଖୁନ୍ ମୂଲା ଶାଗକେ ସବୁ କାଟିନେଲି। ଆଉ ଚକୁରେ ନା ମତେ ଟିକେ ଭଲସେ ମୂଲା ଶାଗ୍ କାଟି, ମାନେ ଯେନ୍ ଜିନିଷ୍ ବି ଆମର ଅଭ୍ୟାସ ହେଇଯାଇଛେ କି ପନଖିରେ କାଟବା, ତ ସେଥିର ଲାଗି ନା ଚକୁନ ପସନ୍ଦ ନାଇଁ ଲାଗେ ମତେ, ମୁଇଁ ଚକୁରେ ନା କାଟେ। ନା ଆଦତ ଅଛେ ପନଖିନ କିନି ବେଲେ ପନଖିନ ମୁଇଁ ଫଟାଫଟ କାଟସି। ତ ଦେଖୁନ୍, ପନଖିରେ ମୂଲା ଶାଗଟା ଭଲସେ କାଟିନେଲି ନା। ତାରପରେ ଏଥିରେ ବାଇଗନ୍ ବି ନାଇଁ ଦିଏ, ପ୍ରାୟ ଲୋକ୍ ବାଇଗନ୍ ଦେସନ୍, ବାକି ଆମର୍ ଘରେ କାଣା ହେସି କି ବାଇଗନ୍ ଦେଲେ ନା ଖାଇ ନା ହୁଏ, ତ ସେଥିର୍ଲାଗି ବୋଲିକିନା ବାଇଗନ୍ ନା ଦଉଁ ଆମେ, ଖାଲି ମୂଲା ଶାଗ୍ ଆଉ ମାନେ ଯେନ୍ଟା ମୁଖଲି ଦେଇକିନା ଇଏ କରସୁଁ। ତ ଏନୁ ଦେଖୁନ୍, ମୁଇଁ ତରକାରୀକେ ସିଆଡ଼େ ଦେଇନେଲି ଆଉ ମୂଲା ଶାଗ୍ ଇଆଡ଼େ ରାନ୍ଧମି ବୋଲିକିନା। ତ ଏଇଟା ମୁଇଁ ସୁର୍ସୋ ଦେଇନେଲି କଢ଼େଇରେ, ଆଉ ତେଲ୍ ଦେଇକିନା, ତାପରେ ଏଇଟା, ସରି, ତେଲ୍ ନୁହେଁ ଦିଏ, ଏଇଟା ମାନେ ଯେନ୍ଟା ଲେସୁନ୍ ସେଟାକେ ଇଏ କରୁଛେଁ, ତାର୍ପରେ ଏଥିରେ ତେଲ୍ ଦେମି। ତ ଦେଖୁନ୍, ତେଲ୍ ଦେଇନେଲି। ଆଉ ଶାଗ୍ ମାନକେ ତ ଜଷ୍ଟ ଟିକେ ନକ ତେଲ୍ ଲାଗ୍ସି, ବେଶୀ ନି ଲାଗେ ନା ବି। ତ ଲେସୁନ୍କେ ଦେଇନେଲି, ଆଉ ଯେନ୍ଟା କି ଶୁଖା ମିର୍ଚା ଯେନ୍ଟା ଇଏ କରାହେଇଛେ, ସେଟାକେ ବି ହାତେ ଧରିଛେଁ, ତ ସେଟା ବି ଦେଇନେମି। ଆଉ ତାକେ ଟିକେ ଭଲସେ ଲାଲ୍ ହେବାର୍ ଲାଗି ଦେମି। ଆଉ ଇନ ଆକ୍ଚୁଆଲି ମୁଇଁ କାଣା ଗୁଟେ କଥା ହଉଥିସି, ମାନେ ସାଇଡ୍ ନ ଆମର୍ ସାନ୍‌ଟା ଥିସି, ତ ତାର୍ ସାଙ୍ଗେ କାଣା ଗୁଟେ କଥା ହଉଥିସି। ହଁ, ଆମର୍ ଏକ୍ଚୁଆଲି ବାରିଆଡ଼େ ବନଉଛୁଁ କିନି, ବେଲେ ବନଉଛୁଁ ମାନେ ବାଉଣ୍ଡ୍ରି ଦଉଛୁଁ। ତ ବାଟେ ଆମର୍ ଗେଟି ଅଛେ, ତ ସେ ଗେଟି କାଣା ହଉଛେ, ଗାଡ଼ି ମଟର୍ ଆଇଲେ କିନି, ଅଧା ମାନେ ଚେପେଇକିନା ଇଏ ନେଇଯାଉଛନ୍, ମାନେ ଇଏ ହଉଛେ। ତ ସେଟା କଥା ହଉଥିସୁଁ ଆମେ ଦୁଇ ଲୋକ। ତ ଏଇନ ଦେଖୁନ୍, ଯେନ୍ଟା କି ମୁଗଫଲି ଟିକେ ଇଏ ହେଇଗଲା ପରେ, ଫୁଟିଗଲା ପରେ ସେଟା, ତାର୍ ପରେ ମୁଇଁ ଇନ ଶାଗ୍ ଦେଇନେଲି। ଶାଗ୍ ଦେଇକିନା ତାକେ ଭଲସେ ଟିକେ ଇଏ କରମି। ଆଉ ମୂଲା ଶାଗ୍ ଟିକେ 5 ମିନିଟ୍ ବାଗିର୍ ସିଝବାର୍କେ ଦେବାର୍କେ ପଡ଼୍ସି, କାଁ ହେଲେ କି ନାହେଲେ କାଉଁ କାଉଁ କରସି, ଭଲ୍ ନାଇଁ ଲାଗେ, ତ ସେଥିର୍ଲାଗି ବୋଲିକିନା। ତ ଭଲସେ ମୂଲା ଶାଗ୍କେ ମାନେ ମୁଇଁ ଟିକେ ଇଏ କରିକିନା, ଆଉ ଏକ୍ଚୁଆଲି ମୁଇଁ ଯେଭେ ବି ତୁନ୍ ନାଇଁ, ଶାଗ୍ କହୁନ୍ ତ, ଶାଗ୍ ଯେଭେ ବି ରାନ୍ଧସି ନା, ମୁଇଁ ଜହ ନୁନ୍ ଦେଇନେସି। ବାକି ନା ଏଭେ ଟିକେ ଟିକେ ମୋର୍ ଇଏ ହେଲାନ କି ଶାଗ୍ ଟିକେ ବାକି ନୁନ୍ ଦେଲେ ବି ଲାଗିଯାଏସି ମୋର୍ ମା, ହେନ୍ତା ବଲସି। ତ ଏଭେ ଟିକେ ଟିକେ ଦଉଛେଁ, ନହେଲେ ଆଗ ପ୍ରାୟ ଯେଭେ ବି ଇଏ କରମି ନା, ବେଶୀ ନୁନ୍ ଦେଇ ନଉଥିଲି। ତ ସେଥିର୍ଲାଗି ବୋଲି ମୋର୍ ଶାଗ୍ ଇଏ ନା ଖାଉଥାନ୍, ପିତା ପିତା ହେଇଯାଏସି ଯେ। ତ ଦେଖୁନ୍, ସିଆଡ଼େ ମୋର୍ ତରକାରୀ ବସିଛେ, ତ ତରକାରୀ ହେଇଗଲାନ, ମାନେ ଇଏ ହେଲାନ, ସେଥିର୍ ଖାପନିଟା ଆନିକି, ଥାଲିଟା ଆନିକିନା ଇଆଡ଼େ ଖାପିଦେମି, ଆଉ ସେଟାକେ ଟିକେ ଇଏ କରିକିନା ବନ୍ଦ କରିଦେମି ଗ୍ୟାସ୍କେ, କାଁ ହେଲେ କି ହେଇ ସାରିଲାନ ସେ ତରକାରୀ। ତରକାରୀ ତ ନାଇଁ, ମାନେ ପୁଟଲ୍ କଷା କହୁନ୍ ତ, ତରକାରୀ ବୋଲୁଛେଁ ମୁଇଁ, ପୁଟଲ୍ କଷା କହୁନ୍। ଆଉ ମାନେ ଅଲଗା ଆଡ଼େ କାଁ ବୋଲସନ୍ କହେମି, ମାନେ ତରକାରୀକେ ବି ଶାଗ୍ ବୋଲସନ୍, ଦାଏଲ୍କେ ବି ଶାଗ୍ ବୋଲସନ୍, ହେନ୍ତା ବୋଲସନ୍। ମାନେ ଆମେ ଆଜି ଇ ଶାଗ୍ ଖାଇଲୁ ବୋଲସନ୍, ତ ଆମର୍ ଆଡ଼େ ହେନ୍ତା ନାଇଁ ବୋଲନ୍, ଯେନ୍ଟା କି ସେଟା ନାଁ ଧରସନ୍। ତ ଦେଖୁନ୍, ଏନ ମୋର୍ ଶାଗ୍କେ ଆର୍ ଟିକେ ମୁଇଁ ଇଏ କରିନେଲି। ଆଉ ସିଆଡ଼େ ପୁଟଲ୍ କଷାଟା ବସିଛେ, ସେଟା ବି ହେଲାନ, ହେଇ ହେଇ ଆସ୍ଲାନ। ତ ଦେଖୁନ୍ କେନ୍ତା ହେଇଛେ ଯେ ଆପଣମାନଙ୍କୁ ଦେଖଉଛେଁ। ଆଉ ଏନ୍ତା କରି କରି ନା କେଭେ ଦିନେ ଆପଣମାନେ ଖାଇ ଦେଖିବେ, ଆଉ କେନ୍ତା ଲାଗଲା ଯେ ମତେ କମେଣ୍ଟରେ ବତାବେ। ଆଉ ମୋର୍ଟା ଦେଖୁନ୍, ମୁଇଁ ଏନ୍ତା ରାନ୍ଧସି। ଆଉ ଆପଣମାନେ କେନ୍ତା କେନ୍ତା ରାନ୍ଧସନ୍ ଯେ ତ ମୁଇଁ କହି ନାଇଁ ପାରେ। ଆଉ ଇଆଡ଼େ ମୋର୍ ଶାଗ୍ଟା ବି ହେଇଗଲାନ, ଆଉ ଟିକେ ଟିକେ ଫୁଟୁଛେ, ଇନ ଦାଏଲ୍ ପଡିଯିବାର୍ ଲାଗି ବାକି ଅଛେ ତାହେଲେ। ମତେ ଜଣେ କମେଣ୍ଟ କରିଥିଲେ ଗୋଟେ ଦିଦିଟେ, କାଁ ଫୋନ୍ ଧରସ ବୋଲିକିନା। ମୁଇଁ ଆଗରୁ ବି ଗୋଟେ ଭିଡିଓରେ ବତେଇଛେ କାଁ ଫୋନ୍ ଧରସି ଯେ, ଆଉ ଏହାନ ବି ବତେଇ ଦଉଛେ ଯେହେତୁ ପଚରେଇଛନ୍। ତ ଫୋନ୍ ହଉଛେ, ଇଟା କାଁ କହେସନ୍ କା? ଓପୋ ରେନୋ 11, ଯେନ୍ଟା କି ମାନେ ମୁଇଁ ଯେତେବେଲେ ଘିନିଛେଁ ହେତେବେଲେ ନୂଆ ବାହାରିଥିଲା। ଆଉ ଅନଲାଇନ୍ରେ ଟିକେ ଶସ୍ତା ପଡ଼୍ସି, ଅଫଲାଇନ୍ ଯଦି କେନ୍ ଦୁକାନ ମାନବେ ବୋଲେ 30,000 ପଡ଼ିଯାଉଛେ। ତ 30,000 ଟଙ୍କା ପଡ଼ିଥିଲା। ଆଉ ଭଲ୍ ଅଛେ କ୍ୟାମେରା, ଯେନ୍ତା ଆପଣମାନେ ଭିଡିଓ ଦେଖୁଛନ୍ କ୍ୟାମେରା ହେନ୍ତା ହିଁ ଅଛେ। ତ ବସ୍ ପଚରୁଥିଲେ, ହେଥିର୍ଲାଗି କହିଦେଲି। ସମସ୍ତେ ପଚରାସନ୍ କେନ୍ ଗାଁର ଦିଦି, ତମର୍ ଘର୍ କେନ ବୋଲିକିନା, ବହୁତ ସାରା କମେଣ୍ଟ ଆସ୍ଲାନ। ତ ମୁଇଁ ସେଥିର୍ ରିପ୍ଲାଏ ନା ଦଉଥାଏଁ। ଆଉ ଗୋଟେ ଭିଡିଓ ମୁଇଁ ଆଗରୁ ବି ଗୋଟେ ଭିଡିଓରେ କହିଦେଲି କି ମୁଇଁ କେନ୍ ଏରିଆ କାଣା ଏ ବୋଲିକିନା। ତ ଫେର୍ ବି ବହୁତ ଲୋକ୍ ପଚରଉଛନ୍, ଜାନି ନା ପାରବାର୍ ମୁଇଁ ଆକ୍ଚୁଆଲି କେନ୍ ଏରିଆ ଯେ। ତ ଚାଲୁନ୍, ମୁଇଁ ଆପଣମାନଙ୍କୁ ଇ ଭିଡିଓରେ ପୁରା ଡିଟେଲ୍ ବତାମି ମୁଇଁ କେନ୍ ଏରିଆ ଆଉ କେନ ରହେସିଁ ଯେ। ତ ପହଲା ତ ମୁଇଁ ବରଗଡ଼ ଡିଷ୍ଟ୍ରିକ୍ଟର ଆଏ, ହେଲା, ବରଗଡ଼ ଡିଷ୍ଟ୍ରିକ୍ଟର ଆଏ। ବାକି ଅତାବିରା ବେଲେ ବହୁତ ଲୋକ୍ ଜାନବେ। ଅତାବିରା ପାଖେ ଗୋଡ଼ଭଗା ଅଛି, ଗୋଡ଼ଭଗା ପାଖେ ଆମର୍ ଘର୍ ଅଛି। ଆଉ ପ୍ରପର୍ ଘରଟା ହଉଛି ଆମର୍ ଗୋଡ଼ଭଗା, ମାନେ ତୁରୁମ୍ ରୋଡ୍, ଗୋଡ଼ଭଗା, ମାନେ ରାସ୍ତାନୁ ଯାଏସି ତୁରୁମ୍ ରୋଡ୍, ଗମ୍ଭାରୀପାଲି, ମାନେ ହେ ଛକ୍ ଡାକିଲେ ଯେନ୍ଟା ଆସ୍ବା ଅନ୍ଧାରୀପାଲି, ସେଟା ହଉଛି ଆମର୍ ଘର୍। ତ ଆମର୍ ଘରଟା ହଉଛି ଆକ୍ଚୁଆଲି ଅନ୍ଧାରୀପାଲିର। ତ ମୁଇଁ ହଉଛେଁ ଅନ୍ଧାରୀପାଲିର, ପ୍ରପର୍ ଗାଁ ମୁଇଁ ଯେନ ରହେସିଁ, ମୋର୍ ଘର୍, ତ ସେଟା ହଉଛେ ଅନ୍ଧାରୀପାଲି। ତ ଯେନ୍ ମାନେ ମତେ ବାର ବାର ପଚରୁଥିଲେ, ଜାନି ପକାଲେ, ଜାନଲେ ତ, ମୋର୍ ଘର୍ ହଉଛେ ଅନ୍ଧାରୀପାଲିର। ତ ବହୁତ ସାରା ଲୋକ୍ ପଚରୁଥିଲେ କେନ୍ ବୋଲି, ତ ଆଉ ଥରେ କହୁଛେଁ, ଶୁନୁନ୍, ଅନ୍ଧାରୀପାଲିର, ଅନ୍ଧାରୀପାଲିର। ବହୁତ ସାରା ବର୍ଷା ହଉଛେ ଆମର୍ ଇନ, ମାନେ ଦେଖୁନ୍ ରୋଡେ କେତେ କେତେ ପାଏନ୍ ରହିଯାଇଛେ ଯେ, ବହୁତ ସାରା ବର୍ଷା ହଉଛେ। ଆଉ ଯେନ୍ ଗେଟିର କଥା ନା କହୁଥିଲି ମୁଇଁ ଆପଣମାନଙ୍କୁ, ତ ଦେଖୁନ୍ ଏଟା ମାନେ ଆମର୍ ପାଉଁଜ୍ର ହେନ ଥୁଆ ହେଇଛେ, ମାନେ ଆମର୍, ସରି, ପିଣ୍ଢାର ତଲେ ଥୁଆ ହେଇଛେ ଗେଟି। ତ କାଣା ହଉଛେ କି ଇ ଗେଟି ମାନେ ଯେନ୍ଟା ଇନ ଅଛେ କି ନି, ମାନେ ବର୍ଷା ହେଲେ ଗାଡ଼ି ମଟର ଆଇଲେ ଇଏ ହେଇଯାଉଛେ, ତ ସେଥିର୍ଲାଗି ବୋଲିକିନା। ତ ବର୍ଷା ଯେହେତୁ ହଉଛେ, ଦେଖୁନ୍ ଇନ ଚିକେନ୍ ରନ୍ଧା ହଉଛେ। ଆଉ ନାନୀ ଘରେ ଏଇଟା ଆସିଛନ୍ କହୁନ୍ ତ, ତ ଏଇଟା ଚିକେନ୍ ରାନ୍ଧୁଛେ ନାନୀ। ଆଉ ଚିକେନ୍ ଝୋଲ୍ ନା କରୁଁ, କଷା ଟାଇପ୍ର କରମୁ ଆଉ ଇଏ କରମୁ। ତ ଖାଇବାର୍ ଭିଡିଓ ମୁଇଁ ଆପଣମାନଙ୍କୁ ନାଇଁ ଦେଖେଇ, ଖାଲି ରାନ୍ଧବାଟା ଟିକେ ଦେଖେଇ ଦେଇଛେଁ। ତ ଭିଡିଓ ଆଜିରଟା ଏତ୍କି ଥିଲା। ଆଉ ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ନିହାତି କରବେ। ମୋର୍ ବ୍ଲଗ୍ ଭିଡିଓ ଆପଣମାନେ ଟିକେ କମ୍ ଦେଖୁଛନ୍, ଟିକେ ପ୍ଲିଜ୍ ଦେଖବେ ଆଉ ଟିକେ ସେୟାର କରିନେବେ।